ହରି ବୋଲ। ହ୍ୟାଲୋ ଏଭ୍ରିୱାନ୍, ଜୟ ଜଗନ୍ନାଥ। Welcome back to my channel Shraddha Cooks and Lifestyle. ତ ଦେଖୁନ୍, ସକାଳୁ ସକାଳୁ ଇଟା ଆଜି ମୁଇଁ ଆପଣଙ୍କୁ ଦେଖଉଛେଁ ଭିଡ଼ିଓଟା ମୋର୍। ଆଜି ପରିବା ବାଲା ଇଟା ସକାଳୁ ସକାଳୁ ବଢ଼ିଆ ଫ୍ରେଶ୍ ପରିବା ଆଣିଛେ, ରଖ ବୋଲି ଇଟା କହୁଥିଲେ ଆମର୍ ସେ ଭାଇଟା। ତ ଇଟା ମୁଇଁ ପରିବା ଟିକେ ରଖ୍ଲି। ବଢ଼ିଆ କଷି ମକା ଆଣିଥିଲେ ଆଉ ମୂଳା ଶାଗ ବି ଆଣିଥିଲେ। ତ ଇଟା ମୁଇଁ ସବୁ ଟିକେ ଟିକେ ରଖ୍ଲି। ଆଉ ଦେଖୁନ୍, ଆଜି ସକାଳୁ ମୁଇଁ ଗୁଟେ କେନ୍ କାମରେ ଲାଗି ପଡ଼ିଛେଁ ଯେ, ଇଟା ଆକ୍ଚୁଆଲି ନା ମୂଷା କିଛି ଦିନ ହେଲା ଆମ ଘରକେ ପଶିକିରି ବହୁତ ପୁରା ହଇରାଣ କରିଦେଲାନ। ତ ମହାପୁରୁ ଘରକେ ବି ସେ ବାଟ ଦେଖି ଦେଇଛେ, ଆସିକିରି ନା ସେ ପୁରା ମହାପୁରୁମାନଙ୍କୁ ଢୁଣଗେଇ ଦେଇଛେ। ଇଟା ମହାପୁରୁଙ୍କର ସେ ଯେନ୍ ମୟୂର ଚନ୍ଦ୍ରିକା, ହେଟା ବି କାଟି ଦେଇଥିଲା। ତ ଇଟା ଆଜି ମତେ ଟିକେ ଟାଇମ୍ ମିଲଲା ଯେନ୍ତା, ମୁଇଁ ଇଟା ସବୁ ସଫା ସୁତର କରମି। ମହାପୁରୁ ଘର ବହୁତ ଅସ୍କଟ ହେଇଥିଲାନ ବି। କେତେ ଦିନୁ ସଫା କରବାର ଥିଲା କପଡ଼ା କୁପଡ଼ି ଚେଞ୍ଜ କରିକିରି, କିନ୍ତୁ ଦିନ ବାର ଏନ୍ତା ପଡ଼ି ଯାଉଥିଲା ଯେ ଚେଞ୍ଜ କରି ନାଇଁ ହଉଥାଇ। ତ ଆଜି ଇଟା ମଷ୍ଟ କରମି ଏକା ସଫା ବଇଲି। ଆଉ ମୂଷା ମରା ବି ପକେଇଛେଁ, ସେ ଉଷୁ ଖାଇକିରି ବାହାରେ ଯାଇକିରି ମରସନ୍ ଯେନ୍, ପକେଇଥିଲି ବି। ତ ଗୁଟେ ମୂଷା ମରିଥିଲା ବି ବହୁତ, ସେଟାକେ ଫିକା ଫୁକି କରି ସଫା ସୁତର କଲୁ ଇଟା। ଆଉ ଇଟା ମହାପୁରୁ ଘର ମୁଇଁ ସଫା କରୁଛେଁ। ମହାପୁରୁମାନଙ୍କୁ ଭଲସେ ପୁଛାପୁଛି କରିକିରି, ଡ୍ରେସ୍ ଫ୍ରେସ୍ ଚେଞ୍ଜ ଚାଞ୍ଜ କରିକିରି ତାଙ୍କୁ ଫିର୍ ତାଙ୍କର ଜାଗାମାନଙ୍କୁ ଏଇଟା ମୁଇଁ ବସେଇ ଦଉଛେଁ ଦେଖୁନ୍। ତ ବହୁତ ଦିନ ଏଇଟା, ଇ କାମଟା ମୋର୍ ବହୁତ ଦିନ ପେଣ୍ଡିଂ ରହିଯାଇଥିଲା। ତ ଆଜି ଯେତେ ଲେଟ୍ ହେଲେ ବି କରମି ଭାବଲି, ଆଉ ମୋର୍ କାମଟା ଏଇଟା ଷ୍ଟାର୍ଟ କଲି। ତ ସକାଳୁ ଏକା ଦେଖୁନ୍, ଏଇଟା ଫୁଲ୍, ତୁଳସୀ, ବେଲପତର ସବୁ ରେଡ଼ି କରି ରଖିଥିଲି ମୁଇଁ, ଏଇଟା ପୂଜା କରମି ଇହାଦେ। ତ ମୁଇଁ ସବୁବେଳେ କାଣା କରସି କି ଫୁଲ୍ ତୁଳସୀରେ ହିଁ ସବୁଦିନ ମାନେ ଚନ୍ଦନ ଆଉ ସିନ୍ଦୁର ଲଗେଇ ଦେଇଥିସି। ଆଉ ଏଇଟା ଦେଖୁନ୍, ମହାପୁରୁଙ୍କୁ ସ୍ନାନ କରବାର୍ ଲାଗି ଯେନ୍ ପାଣିଟା ରେଡ଼ି କରାହେସି, ତ ଏଥିରେ ନା ପାଞ୍ଚଟା ଜିନିଷ ପଡ଼୍ସି। ମୁଇଁ ଶୁଣିଥିଲି ଜଣକର୍ନୁ, ଗୁଟେ ଜଣେ ବତେଇଥିଲେ, ଗୁଟେ ସ୍ୱାମୀଜୀଟେ। ତ ପାଣି ତ ଦେବେ, ସେଥିରେ ଗଙ୍ଗାଜଳ ପଡ଼୍ସି, କର୍ପୂର, ଫୁଲ ଆଉ ତୁଳସୀ, ଇ ପାଞ୍ଚଟା ଜିନିଷ ହେଲେ ମହାପୁରୁ ଗାଧସନ୍, ଇ ପାଣିରେ ସ୍ନାନ କରାହେସି। ତ ସେଟାକେ ଆମର୍ ଗୁରୁ ମନ୍ତ୍ରରେ ହିଁ, ଗାୟତ୍ରୀ ମନ୍ତ୍ରରେ ତିନି ଥର ସେ ପାଣିକେ ଏନ୍ତା ମନ୍ତ୍ରୀ ଦେଇକିରି, ତାପରେ ଗୁରୁ ମନ୍ତ୍ରରେ ହିଁ ଆମର୍ ମହାପୁରୁଙ୍କୁ ସ୍ନାନ କରାହେସି। ତାପରେ ଦେଖୁନ୍, ଏଇଟା ଫୁଲ୍, ଚନ୍ଦନ, ସିନ୍ଦୁର ଦେଇକିରି ପୂଜା ପୂଜି କରିଦେଲି। ପୂଜା କରି ସାରିଲା ପରେ ଫ୍ରେଣ୍ଡସ୍, ଏଟା ଦେଖୁନ୍, ମୁଇଁ ଚୁଡ଼ି ଟିକେ କିଣିଥିଲି କେତେ ଦିନ ହେଇଗଲାନ। ତ ଚୁଡ଼ିମାନଙ୍କୁ ଏଇଟା ମହାପୁରୁଙ୍କୁ ଦଉଛେଁ। ସବୁବେଳେ ମୁଇଁ ଚୁଡ଼ି ପିନ୍ଧବାର୍ ଆଗରୁ ନା ଏଇଟା ମହାପୁରୁଙ୍କୁ, ଦେଶୀ ମାନେ ରାଧାଙ୍କୁ ବି, ମଙ୍ଗଳା, ଲକ୍ଷ୍ମୀ ସମସ୍ତଙ୍କୁ ଚୁଡ଼ି ଆଗ ଛୁଆଁସି, ଆଉ ତାଙ୍କର ପାଦ ତଳରେ ସିନ୍ଦୁର ଲଗାସି, ତାପରେ ଯାଇ ମୁଇଁ ପିନ୍ଧସି ଚୁଡ଼ି। ତ ଏଇଟା ଆମେ ଆଗରୁ ଶିଖିଛୁଁ, ଏଇଟା ମୋର୍ ମା ଶିଖେଇଛନ୍ ଶାଶୁ ବେଳୁ, ଏଇଟା ସବୁ ଅଭ୍ୟାସ ଅଛେ ଏଇ ଜିନିଷ ମାନେ, ତ ଚାଲିଛେ ସେଟା ଆଉ। ତ ଦେଖୁନ୍, ଏଇଟା ବ୍ରେକଫାଷ୍ଟ ବନାବାର୍ ଲାଗି ଆସିଲି। ବହୁତ ହି ଲେଟ୍ ହେଇଯାଇଥିଲାନ, ଏସବୁ କାମ ସରେଇକିରି କଲା ବେଳକେ 11, 11:30 ପାଖାପାଖି ହେଇଥିଲାନ। ତ ଜଲ୍ଦି ପକୁଡ଼ି ହିଁ ହେବା, ଅଲଗା ଟିଫିନ୍ ତ ଏତେ ଫାଷ୍ଟ ହୁଏନି ଭାବଲି। ଆଉ ଏଇଟା ଆଜି ଦେଖୁନ୍ ପକୁଡ଼ି ବନଉଛେଁ, ବାଇଗଣ ପକୁଡ଼ି ଆଉ କୋବି ପକୁଡ଼ି। ବିନା ପିଆଜ ରସୁଣରେ ଆଜି ପକୁଡ଼ିଟା କରୁଛେଁ ମୁଇଁ। ତ ଏଇଟା ଗରମା ଗରମ ପକୁଡ଼ି ହିଁ କରିଦିଅ, ଆଉ ଭୁଜା ପକୁଡ଼ି ସମସ୍ତେ ଖାଇଦେମା ବି ବୋଇଲେ। ଆଉ ବର୍ଷା ବି ହଉଥିଲା ନା, ତ ବର୍ଷା ତ ଲାଗି ରହିଛେ ଏଇଟା କିଛି ଦିନ ହେଲା, ଆଉ ଥରେ ଫେର୍। ତ ଭଲ୍ ଲାଗୁଥିଲା, ମାନେ ବଢ଼ିଆ ଲାଗଲା ଖାଇବାର୍ ଲାଗି। ଭୋକ ବି ପ୍ରବଳ ହଉଥିଲା, ପ୍ଲସ୍ ଗରମ ଗରମ ପକୁଡ଼ି ଭୁଜା ଭଲ୍ ଲାଗଲା। ତ ସମସ୍ତେ ଖାଇ ଖୁଆ ଦେଲୁ। ଏଇଟା ଦେଖୁନ୍, ସେ ଝିଟା ପକୁଡ଼ି ଟାଇପ୍ର କରିଦେଲି ବନ୍ଧାକୋବିକେ ସରୁ ସରୁ କାଟିକିରି। ଏତ୍କି ଭିତରେ ହିଁ ଏଇଟା ଆମର୍ ସାମ୍ନା ଘରର୍ ଭାବି ଏଇଟା ଆସିଥିଲେ। ଆମର୍ ଇ ଯେନ୍ ଠିଆ ହେଇଛନ୍, ତାଙ୍କର୍ ନାଁ ବେଲ। ଇଏ ବାହାରର୍ କାମ କରସନ୍ ଆଉ ମାଉସୀ ସବୁ ମଜାମୁଜି କରସନ୍, ଇଏ ଅଲଗା କାମରେ ହେଲ୍ପ କରସନ୍, ତାଙ୍କୁ ଡାକି ଆସିଥିଲେ ଏଇଟା। ତ ତାପରେ ଦେଖୁନ୍, ଏଇଟା ଦ୍ୱିପହର ଟାଇମ୍ ଏ। ପିହୁ ଏଇଟା କାଣା ଅର୍ଡ଼ର କରିଛେ ଦେଖୁନ୍, ତାର ଉନ୍ ଅର୍ଡ଼ର କରିଛେ। ସବୁବେଳେ କ୍ରୋସେରେ ଲାଗିଛେ, କ୍ରୋସେ କରୁଛେ ସେ। ତ କେତେ ଖୁସ୍ ସେ ଆଉ ନାଇଁ କହୁନ, ଏନ୍ତା ମାନେ ଅର୍ଡ଼ର କରୁଛେ ସବୁବେଳେ। ଆଉ ଗୁଟେ ଜିନିଷ ବି କାଣା, ହଁ, ଏଥିରେ ମୁଇଁ ଏଇଟା ବନାମି ବୋଲଛେ ଦେଖୁନ୍। ଇ କ୍ରୋସେ ଉନ୍ ଯେତ୍କି ମଗଉଛେ, ତାର ସେ ସେଟ୍ ବି ମଗଉଛେ। ଏ ଦେଖୁନ୍, କେନ୍ତା ଖୁସ୍ ହେଇଯାଉଛେ। ଏଇଟା ତାର କଲର୍ ସବୁ ସ୍କେଚ୍ ମାନେ କାଣା କାଣା ମଗେଇଛେ ବୋଧେ ଏଇଟା। ତାକେ ବହୁତ ଡ୍ରଇଂ ପେଣ୍ଟିଂର ବି ବହୁତ ସଉକ୍ ଏ ତାକେ, ବହୁତ କରସି, ବଢ଼ିଆ ବଢ଼ିଆ ଫୁଲ ବନାସି, ଡ୍ରଇଂ ମାନେ ପେଣ୍ଟିଂ ମାନେ କରସି ଖାଲି ଟାଇମ୍ରେ। ଇ ଜିନିଷ ମାନେ ତାର ସଉକ୍ ଏ। ତ ଏଇଟା ଦେଖୁନ୍ କେତେ ମଗେଇଛେ, ଆଗରୁ ବି କେତେ ଏନ୍ତା ରଖିଛେ ଯେ ନାଇଁ କହୁନ। ତ ଏଇଟା ସାଙ୍ଗେ ସାଙ୍ଗେ ଟେଷ୍ଟ କରୁଛେ ତାର କଲର୍ ମାନେ, ଏଇଟା ତାର ନାଁଟା ଲେଖି ପକଉଛେ ସାଙ୍ଗେ ସାଙ୍ଗେ। ତ ଏନ୍ତା ତାର ଯେତେବେଳେ ଯେନ୍ଟା ସଉକ୍ ମଗଉଛେ, ରଖୁଛେ, ଖେଳୁଛେ, କରୁଛେ। ଆଉ କ୍ରୋସେରେ ତାର ବହୁତ ହି ଇଣ୍ଟରେଷ୍ଟ ହେ। ଦେଖୁନ୍, ଏଇଟା ସାଙ୍ଗେ ସାଙ୍ଗ ବନେଇ ଦେଇଛେ ଏଇଟା। ଇ ପିନ୍ ବି ଯେନ୍ଥିରେ ବନଉଛେ ନା, ହେ ପିନ୍ ବି ସେଟ୍ ଏନ୍ତା ମଗେଇଛେ। ଛୋଟଟା, ଲମ୍ବାଟା, ପତଲାଟା, ମୋଟା ଟାଇପ୍ର, ଏନ୍ତା କେତେଟେ ପ୍ରକାର ସେ ରଖିଛେ ସେଟ୍ ଯେ ଆଉ ନାଇଁ କହୁନ। ଆଉ ବିଭିନ୍ନ ପ୍ରକାର ଜିନିଷ ଶିଖୁଛେ, ବନଉଛେ, ତାର ଇଣ୍ଟରେଷ୍ଟରେ ସେ କରୁଛେ। ଦେଖୁନ୍, ଏଇଟା ସାଙ୍ଗେ ସାଙ୍ଗେ ବୁଣିଦେଲା। ଆଉ ପୁରା ଆଜି ରାତି ତକ୍ ଗୁଟେ କମ୍ପ୍ଲିଟ୍ କରିଦେଇଛେ ସେ। ତାର୍ ସାଙ୍ଗକେ ଗିଫ୍ଟ ଦେମି ବୋଲଛେ, ତାର ମୁଡ଼େ ଲଗାବା ଫ୍ଲାୱାର ଟାଇପ୍‌ର ବୋଲିକରି ଇଟା ବନେଇଛେ। ଏନ୍ତା କରୁଛେ ସେ। ଇଟା ସନ୍ଧ୍ୟାରେ ଦେଖୁନ୍, ଇଟା ଡାନ୍ସ କ୍ଲାସ୍ ବାହାରି ପଡ଼ଲା ପିହୁ ମ୍ୟାଡ଼ାମ୍। ତାର୍ ପାପା ଇଟା ଛାଡ଼ି ନଉଛନ୍ ତାହାକେ। ତାପରେ ଇଟା ଇ ଗଲା ପରେ ନା ମୁଇଁ ସନ୍ଧ୍ୟା ସନ୍ଧ୍ୟା ଦେଇକିରି ଏଇଟା ଦେଖୁନ୍ ବାହାରି ପଡ଼ଲି, ଇସ୍କନ ମନ୍ଦିର ଟିକେ ଯାଉଛେଁ। ତ ଭଜନ କୀର୍ତ୍ତନ ହେସି, ତ ମଝିରେ ମଝିରେ ମତେ ଯେତେବେଳେ ଟାଇମ୍ ମିଲସି ମୁଇଁ ଯାଏସି। ମନ୍ଦିରେ ପହଞ୍ଚିଲି ଯେନ୍ତା ଠିକ୍, ମାନେ ଆଳତିଟା ହଉଥିଲା, ତ ବହୁତ ହି ଭଲ୍ ଲାଗଲା। ମୁଇଁ ଲେଟ୍ ହେଇଗଲା କେଁ ଭାବୁଥିଲି। ଇନର୍ ଆଳତି, କୀର୍ତ୍ତନ, ଭଜନ ବହୁତ ଭଲ୍ ଲାଗ୍ସି। ଦେଖୁନ୍, ଆପଣମାନଙ୍କୁ ମୁଇଁ ଦେଖଉଛେଁ। ହରି ବୋଲ କହ। ହରେ କୃଷ୍ଣ କହ। ତାର୍ ପରେ ଦେଖୁନ୍, ଇଟା ମୁଇଁ ମନ୍ଦିରରୁ ଆସ୍ଲି। ଆସ୍ଲା ପରେ ଇଟା ରୁଟି ବନଉଛେଁ, ଭଜାଟା ବନେଇକି ଯାଇଥିଲି, ଆଉ ସନ୍ତୁଳା ଟିକେ ବି ଅମୃତଭଣ୍ଡାର କର୍ମି ଇଟା। ତ ଗରମା ଗରମ ରୁଟି ହିଁ କର୍ମି ବୋଲେ ଅଟା ଉଟି ଚକଟିକରି ଘରର୍ ସନ୍ଧ୍ୟା ସନ୍ଧି ଦେଇକିରି ଇଟା ଯାଇଥିଲି ମୁଇଁ। ଭଜାଟାକେ ବି ଟିକେ ଆଉ ଟିକେ ଗରମ କରିଦଉଛେଁ ଦେଖୁନ୍। ଆଉ ସନ୍ତୁଳା ଟିକେ ଆକ୍ଚୁଆଲି ପାଣି ସନ୍ତୁଳା କରିଥିଲି, ଏକଦମ୍ କମ୍ ତେଲ ଦେଇକିରି ପରିବା ସିଝା ଟାଇପ୍‌ର ହିଁ କରିଥିଲି। ରାତିରେ ଏଇଟା ରୁଟି ସାଙ୍ଗେ ସନ୍ତୁଳା ଟିକେ ସମସ୍ତେ ଭଲ୍ ପାଇସନ୍, ତ କରିଥିଲି ଏଇଟା। ଆଉ ଆଜି ଦିନଚର୍ଯ୍ୟାଟା ତ ଫ୍ରେଣ୍ଡସ୍, ମୁଇଁ ଆପଣମାନଙ୍କୁ ଦେଖାଲି। ଏଇଟା ଆମେ ଡିନର୍ କଲୁ, ଆଜି ଆମର ଡିନର୍। ଆପଣମାନଙ୍କୁ କେନ୍ତା ଲାଗଲା ଆଜିର ଭିଡ଼ିଓଟା, ନିଶ୍ଚୟ ଗୋଟେ କମେଣ୍ଟରେ ଜଣାବେ, ଲାଇକ୍ କରିବେ ଆଉ ମୋ ଚ୍ୟାନେଲ୍‌କେ ପ୍ଲିଜ୍ ସବସ୍କ୍ରାଇବ୍ କରିବେ ଫ୍ରେଣ୍ଡସ୍, ଭଲ୍ ଲାଗିଥିବା ବେଲେ। ଦେଖୁନ୍, ମୁଇଁ ଏଇଟା ସମସ୍ତଙ୍କ ଲାଗି ବଢ଼ା ବଢ଼ି ବି କରିଦଉଛେଁ, ଗରମ ଗରମ ରୁଟି। ଆଉ ଏଇଟା ମୁଇଁ ମନ୍ଦିରରେ ଛୁଆମାନଙ୍କୁ କିଛି ଏଇଟା ହରି ବୋଲ କହ ବୋଲି କହୁଥିଲି, ଏଇଟା କହୁଥିଲି। ଦେଖୁନ୍, ବାଏ।